ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଜୁଡ଼ି ହେଇଯାଉନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଇହାଛିନି ଟାଇମ୍ ହେଲାନ 6 ବାଜିଲାନ ଆର୍ ମୋର୍ ବନ୍ଧା ଚତରା ସବୁ ସରିଗଲାନ। ନାନୀକେ କହୁଛେଁ, ସେମାନେ ଉଠଲେନ, ତ ସମସ୍ତେ ଶୁଇଛନ୍ ତାଲି। ତ ଜଲ୍ଦି ଟିକେ ଯ ଯେ ଫୁଲ୍ ଫୁଲା ତୁଲି ଦେବ ତ ମୁଇଁ ପୂଜା ପୂଜି କରି ପକାମି ବୋଲୁଛେଁ। ଆଜି ଆମେ ଯିମୁ ମୋର୍ ମା ଘରକେ। ଆର୍ ଛୁଆମାନେ ଦୁଇଟା କାଲି ଗଲେନ, ଦିଲ ଗଲେ। ମୁଇଁ କହିଲି ତାହାକେ କାଲ୍‌କି କେସାରି ଯିମା ବେଲକେ ନାଇଁ ବୋଇଲା, ମୁଇଁ ଧରିକି ଯାଏସିଁ, ତମେ କାଲ୍‌କି ଯିବନ ବୋଇଲା। ତ ନାନା ଗଲି, ଆମେ ସବୁ ରେଡ଼ି କରିଛୁଁ, ବ୍ୟାଗ୍ ପତର୍ ଦେଖିଛ ତଲେ ଅଛି। ବ୍ୟାଗ୍ ପତର୍ ସବୁ ରେଡ଼ି ହେଇଛେ। ମୁଇଁ ଟିକେ ଯାଏସିଁ ଜଲ୍ଦି ଗଧା ପଧା ସାରିକରି ବାହାରି ପଡ଼ମି। ଆର୍ ସକାଲ ପାଉନ୍ ସାର୍ ଖରା କରୁଛେ, ବାଦଲିଆ କଲା ବାଗି ଦିଶୁଥିଲା, ବାକି ନାଇଁ କରେ। ଯେନ୍ତା 6 ବାଜଲା ନାଇଁ କେଁ, ଏଇଟା ଖରା କଲାନ। ତ ଚାଲୁ। ଆର୍ ଯେନ୍ ଗରମ୍ ଲାଗୁଛେ ନାଇଁ କହନ, ଇହାଛିନି ଇ 2-4 ଦିନ୍ ହେଲାନ ବହୁତ୍ ଟିକେ ଗରମ୍ ଲାଗୁଛେ। ଚାଲୁ, ମୁଇଁ ଟିକେ ଜଲ୍ଦି ମୋର୍ କାମ୍ ଧନ୍ଦା ସାରସି। ପୁରା ରେଡ଼ି ହେଇଗଲୁନ, ଟାଇମ୍ ହେଲାନ 9 ବାଜଲାନ। ଆଉ ଜଲ୍ଦି ଯିମୁ ବେଲେ ହେଲେ କାଁ କହେବ, କାମ୍ ଧନ୍ଦା ନାଇଁ ସରିଲେ ଇନୁ ବାହାରି ନାଇଁ ହେବା। ତ କେତେ ଟିକେ ଖରା କଲାନ। ଆଉ ମୋର୍ ଝିଆରୀ ପୁତୁରାକେ କହୁଛେଁ ଚାଲ ବୋଲିକରି ଯେ ନାଇଁ ବୋଲଛନ୍ ସେମାନେ। ମୋର୍ ଝିଆରୀକେ କହୁଛେଁ ଚାଲ 8 ଦିନ୍ ରହେବ ବୋଲିକି, ଏତେ ଦିନ୍ ମୁଇଁ ରହେମି ବୋଲଛନ୍। ତ ନାଇଁ ବୋଇଲେ, ମୋର୍ ପୁତୁରାକେ ବି କହେଲି ଚାଲ ବୋଲିକି, ସେମାନେ ବି ନାଇଁ ବୋଲଛନ୍। ତ ତାଙ୍କର୍ ଇଚ୍ଛା, ଆଉ କାଣା କରାଯାଏ କହ? ଚାଲ ଚାଲ ତ ବୋଲବ, ନାଇଁ ବୋଇଲେ ଆର୍ କାଣା କରବ? ଆଉ ଚାଲ, ସେମାନେ ସେଦିନ ଯିବେ ବିହା ବେଲକେ, ଆମେ ଯାଏସୁନ, ଟାଇମ୍ ହେଲାନ। ବ୍ୟାଗ୍ ଫେର୍ ଦୁଇଟା ହେଇଗଲାନ। ପହଞ୍ଚି ଗଲୁନ, ଟାଇମ୍ ହେଇଛେ 11 ବାଜିଛେ। ଆଉ ଖିଆପିଆ ସବୁ କର୍ମୁ, ନାଇଁ କରବା ତାଲି ପାଏନ୍ ପୁନା ପିଇଲୁନ, ଚାହା ପାଏନ୍ ବେଲେ ପାଏନ୍ ପିଇଛୁଁ, ଥଣ୍ଡା ଥଣ୍ଡି ପିଇଛୁଁ। ଛୁଆମାନେ ସମସ୍ତେ ନାଇଁ କେଁ ଖେତ୍କେ ଯାଇଛନ୍, ଗାଧି ଯାଇଛନ୍, ତ ତାଲ୍ ବଟା କାଟି ଯାଇଛନ୍। ତ ଚାଲୁନ୍, ଇହାଛିନ୍ ଟିକେ ମୁଇଁ ଖାଇ ଖୁଆ ସାରସିଁ, ତାପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ ଇନକେ ଦେଖୁନ୍, ଆସ୍ଲେ ମୋର୍ ମୁହଁ ପୁରା ଧଲା ଦିଶି ଯାଏସି, କଲର୍ ଲାଗି ବୋଧେ। ମୋର୍ ମା ନାଇନ କାହିଁ ଯାଇଛେ। ପାଖାପାଖି ହେଇଗଲାନ। ଆଉ ମୁଇଁ ଇହାଛିନ୍ ପତର୍ କୋବି କାଟି ଦେଇଛେଁ, ଆଉ ବାହାରେ ଆମେ ନିଆଁ ଜାଲିଛୁଁ। ଚୁଲିରେ ଭାତ୍ ହଉଛେ, ଭାତ୍ ବଇଛେ, 4:30 ନାଇଁ, 5:30 ବାଜଲାନ, ଦେଖୁନ୍ ଦିଶବାନେ। ଆଉ ଏଟା କୋବି ମୁଇଁ କାଟିଛେଁ। ଛୁଆମାନେ ସମସ୍ତେ ସିଆଡ଼େ ମଉଡ଼ା ଛିମଡ଼ା କରୁଛନ୍, ତ କେତେ ଖୁସ୍ ହେଇଯାଉଛନ୍ ଯେ ନାଇଁ କହନ। ସେମାନେ ତାଲ୍ ବଡ଼ା କାଟିକରି ଆନିଛନ୍। ଆଉ ସବୁ କପଡ଼ା ଲତା ମୁଇଁ ଗଦେଇ ଦେଇଛେଁ ବି। ଏଟା ଦେଖୁନ୍ ଆମ୍, ଆମର୍ ଖେତର୍ ଆମ୍ ଏଇଟା। ଆମ୍ ଏଥର ବେଶୀ ନାଇଁ ଆସି, କମ୍ କମ୍ ଆଇସି। ତ ଏଇଟା ତାର୍ ବାପା ଯାଇଥିଲେ ଯେ ନାଇଁ ଗାଁ ଖେତ୍କେ, ଏଇଟା ଦେଖୁନ୍ ଆମ୍ ଆନିଛନ୍। ଆଉ ଇ ଆମ୍ ଭଲ୍ ଲାଗ୍ସି, ନଡ଼ିଆ ଆମ୍ ବାଗି। ନଡ଼ିଆ ଆମ୍ ବୋଲଛେଁ, ନଡ଼ିଆ ଖାଇଲା ବାଗି ଲାଗ୍ସି ଆମ୍। ଏଟା ଗୁଡ଼ା ଆନିଛନ୍, ତ ଚାଲୁ ଟିକେ ରନ୍ଧା ବଢ଼ା ଟିକେ ଜଲ୍ଦି ସାରିଦେମା। ସାଡ଼େ ଭାତ୍ ହେଲାନ କାଁ ସେ ଛାନୁଛେ, ମୋର୍ ଝି ଆଇଛେ, ମୋର୍ ନାନୀ ଝି, ତ ସେ ସାଡ଼େ ଭାତ୍ ଛାନୁଛେ। ତ ଚାଲୁ। ଭାତ୍ ଫୁଟୁଛି। ନାଇଁ ହେବା ତାଲି? ହେବା ଯେ। ଶାଗୁଆ କଲର୍ଟା ଆଉ କରୁଛେ ନା। କେତେ ଚମ୍ପା ଫୁଲ୍ ଦେଖ ତ ସେ ଗଛେ। ଆଉ ଏଇଟା ହେଲାନ ସନ୍ଧ୍ୟା ଟାଇମ୍। ଏଇଟା ଦେଖୁନ୍ ମୋର୍ ପୁଅ ଉଣ୍ଡିଛେ। ଆଉ ଏଇଟା ସବୁ ଅଛେ, ଦେଖୁନ୍ ଆମ୍ ବି ଏନେ ଥୁଆ ହେଇଛେ। ଆଉ ମୁଇଁ ବି ଟିକେ ଏଇଟା ଉଣ୍ଡି ଦେଇଥିଲି। ଆଉ ଇ ଭିଡ଼ିଓଟା ମୁଇଁ କଣ୍ଟିନ୍ୟୁ କରମି କାଏଲ୍ ତକ୍। ଆଉ ଭିଡ଼ିଓ କରି ନାଇଁ ହେବାର୍ ନ ଏନେ। ଆଉ ନିଜରଟା ହେନ୍ତା ହେସି ସତେ, କରମି ବୋଲୁଥିବ କେତେ ଭଲ୍ସେ, ବାକି ସବୁ କାମ୍ ଧନ୍ଦାରେ ଭଟେଇ ଯାଏସି। ଆଉ ଏଇଟା ଦେଖୁନ୍ ମୋର୍ ଛୁଆ ଖାଉଛେ ଏଠାନେ ବଡ଼ଟା। ଆଉ ଏଇଟାକେ ମୁଇଁ କହୁଛେଁ ଚାଲ୍ ଟିକେ ଖାଇବୁ ବୋଲିକରି। ତ ଚାଲୁନ୍, ଆର୍ ଲାଇଟ୍ ତ ହେନ୍ତା ରହୁଛେ ଆର୍ ନାଇଁ ରହେବାର୍। ଆମର୍ ଖାଲି ଇନଭର୍ଟର୍ରେ ସବୁ ଚଲୁଛେ ବାକିଟା ନ ଦିନ୍ ରାତ୍। ନାହେଲେ ଆମ ଗାଁ ମାନକୁ ନାଇକେଁ, ସବୁବେଲେ ଇଲେକ୍ଟ୍ରିଟା କାଟି ଦଉଛେ ଲାଇଟ୍ଟା। ତ ଚାଲୁ। ଜୁହାର୍, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଜୁଡ଼ି, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଇହାଛିନି ରନ୍ଧାବଢ଼ା ତ ସରିଗଲାନ, 9:30, 10 ବାଜିଛେ, ବାକି ରନ୍ଧାବଢ଼ା ସବୁ ସରଲା। ସକାଲେ ମୁଇଁ ଟିକେ ପିଠା କରି ପକାଲି, ଆଉ ସମସ୍ତେ ଚାହା ପିଠା ଖାଇକରି ଯେତେ ଲୋକ୍ ଯେନ୍ କାମ୍ କରବାର୍ କଥା କରି ଯାଇଛନ୍। ସାମାନ ପତର୍ ଆଜି ଆସ୍ବା, ଶୁଖା ସାମାନ ମିଠା ବନାବାର୍ ଲାଗି, ତ ହେଟା। ଆଉ ଚାଲୁନ୍, ଭିଡିଓଟା କଣ୍ଟିନ୍ୟୁ କରିଥାନ୍। ମୁଇଁ ଟିକେ ବିହାଘର ଯିମି ଏନା, ବିହା କାର୍ଡ ଆମେ ପାଇଛୁଁ ତ ହେନ୍କେ ବିହାଘର ଟେ ଯିମି। ବିହାଘରରୁ ଆସିଲେ ଯାଇକି ଯାହା କିଛି ହେବା ଆପଣଙ୍କ ସାଙ୍ଗେ ସେୟାର କରମି। ତ ଚାଲୁନ୍, ସାଡ଼େ ମଉଡ଼ା ବି ମାରୁଛନ୍, ଦେଖିଦେମି। ଦୁକାନେ ଥିଲି ଦେଖୁନ୍, ଦୁକାନ ଭିତରେ ଥଣ୍ଡା ଲାଗୁଛେ ପୁରା। ଆଉ ଏଟା ଦେଖୁନ୍, ଟାଇମ୍ ହେଲାନ 12:30 ବାଜଲାନ, 12:30 1 ପାଖାପାଖି ହେଲାନ। ଏଟା ସବୁ ସାମାନ ଆଇଛେ ଦେଖୁନ୍, ଯେତେ ଶୁଖା ସାମାନ ଆଇଛେ, ଆଉ ପନିପରିବା ତ ହେଟା ହେଇ ପାଖେ ଏକା ଅନା ହେବା। ଆଉ ଏଟା ଦେଖୁନ୍, ଆମର୍ ଛୁଆମାନେ ଗାଧି ଯିବାର୍କେ ବାହାରିଥିଲେ, ତ ସାମାନ ଉଲ୍ଦି କରି ସେମାନେ ଯାଉଛନ୍। ଆମର୍ ପଡ଼ାନ ବି ଛୁଆମାନେ ବାହାରୁଛନ୍, ସବୁ କାମ୍ ଧନ୍ଦା କରି ଲାଗୁଛନ୍। ଆଉ ଏଟା ଦେଖୁନ୍, ସବୁ ଅଣ୍ଟା ଅଣ୍ଟି ଭିଡ଼ି କରି ପୁରା ଧୁଆରୁଛନ୍। ଆଉ ଛୁଆମାନଙ୍କୁ ଟିକେ ଖୁସି ଲାଗ୍ସି ନାଇଁ କେଁ, ଏନ୍ତା ଜିନିଷ୍ଟେ ହେଲେ ଘରେ। ତ ଘରେ ହେଲେ ବେଶୀ କରି ଟିକେ ଖୁସି ହେସନ୍। ଆଉ କାଁ କରବ, ଖୁସିର ଭିତରେ ଦୁଃଖଟେ ହେଇଥିଲା ନାଇଁ କେଁ, ଇନକେ ଆସ୍ଲା କି ଛୁଆମାନେ ଟିକେ ହେଲେ ଭୁଲି ଯାଉଥିବେ। ତ ଏଟା ଦେଖୁନ୍, ସବୁଆଡ଼େ ପୁରା ସମାନ କରିହେଇଛେ ଆମର୍ ଘରଟା। ଆଉ ଇନେ ମୋର୍ ଝିଅଟା ଆମ୍ ଚଟନି ବାଟବାର୍ ଲାଗି ସବୁ ରେଡି କରିଛେ। ଇଟା ହଉଛେ ସନ୍ଧ୍ୟା ଟାଇମ୍, ଯେନ୍ଟା କି ମୁଇଁ ଯାଇଥିଲି ସକାଲେ ବିହାଘର ଟୁକେଲ୍ ଘରକେ, ବାକି ପିଲା ଘରେ ବି କାର୍ଡ ଦେଇଛନ୍। ନା ପିଲା ଘରେ ଯେତେବେଲେ ବରାତି ଆଉଛନ୍, ଏଟା ମୁଇଁ ଟିକେ ଭିଡିଓ କରି ପକେଇଛେଁ। ଆଉ ଏନେ ନାଚୁଥିଲେ ବି ଦେଖୁନ୍, ଦୁଇଟା ଟୁକେଲ୍ ଆନିଥିଲେ, ତ ସେମାନେ ବି ନଚାନଚି କରୁଥିଲେ। ଏଇଟା ମୋର୍ ମାମୁର୍ ପୁଅ, ଆଉ ଇଆଡ଼େ ଆମର୍ ଗାଁ ଟୁକେଲ୍, ଆଉ ସିଆଡ଼ୁ ଯେ ମୋର୍ ମାମୁର୍ ପୁଅ ହେବା ଲାଗେଲେସନ୍। ତ ଏମାନେ ବାହ୍ମଣ ହେଲେ ବି ନାଇଁ କେଁ, ଯେନ୍ ପିଲାଟେ ବିହା ହଉଛେ, ତାର୍ ବାପାକେ ମୋର୍ ନାନୀ ନାଇଁ କେଁ, ମୋର୍ ମାର୍ ମା ପୁଅ କରି ରଖିଥିଲା ବେଲେ ଭଞ୍ଜା ବୋଲସି। ତ ସିଆଡ଼ୁ ବି ଆମେ କାର୍ଡ ପାଇଛୁଁ, ଆଉ ଇଆଡ଼ୁ ବି। ତ ଏଟା ଦେଖୁନ୍ ଦୁଇ ଆଡ଼ୁ। ତ ଏଟା ଆମେ ଘରକେ ଫେର୍ ଟିକେ ପଲେଇ ଗଲୁଁ। ତ ଆସ୍ଲା କି ସମସ୍ତେ ଲେଡିଜ୍ ମାନେ ବି ଆଇଥିଲେ, ତ ସେମାନେ ବି ନଚାନଚି କରୁଥିଲେ। ତ ବହୁତ ସୁନ୍ଦର ହେଇଛେ ସଜାଟା, ମତେ ଗାଡ଼ି ସଜାବାଟା ବହୁତ ବଢ଼ିଆ ଲାଗଲା। ଆଉ ମୁଇଁ ଗାଡ଼ି ସଜାବାଟା ନୁ ଖାଲି ଦେଖ୍ସି, କେତେ ସଜଉଛନ୍, କେତେ ବଢ଼ିଆ ସେ ବଲସି, ମତେ ଗାଡ଼ି ସଜାବାଟା ଏକା ଭଲ୍ ଲାଗ୍ସି। ତ ଚାଲୁନ୍, ଏନେ ଭିଡିଓକେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।